ଆମେ କେଉଁ ପ୍ରସଙ୍ଗ ପଢ଼ୁଛୁ ଆମେ? ପ୍ରାଥମିକ ଚିକିତ୍ସା। ପ୍ରାଥମିକ ଚିକିତ୍ସା। ହେଲା, କାଲି ଆମେ ପଢ଼ିଥିଲୁ ବିଷ ଖାଇଲେ କ'ଣ କରିବା, ପଢ଼ିଥିଲୁ କି ନାଇଁ? ବିଷ ଖାଇଲା ଲୋକ ଆମେ ଡାକ୍ତରଖାନା ନେଇକରି ଯିମା, ଆଉ ଡାକ୍ତରଖାନା ନେଲେ ସେମାନେ କାଣା କରିବେ? ତାକେ ପଟାସ ପାଣି ପିଏଇ ଦେବେ। ପଟାସ ପାଣି ପିଏଇ ଦେଲା, ପେଟ୍ ଭିତରେ ଯେତେ ଅଛେ ବିଷ ହଉ, ଖାଇଲାଟା ହଉ, ସବୁ କାଣା ହେବା? ବାହାରକେ ବାହାରି ଯିବା କି ନାଇଁ? ହେଲା, ତ ଆଜି ଆମେ ଆଉ ଗୁଟେ ଦେଖିବା ପ୍ରାଥମିକ ଚିକିତ୍ସା ଯେ ଗୁଟେ ଜୀବ ଅଛେ, ସେଟା ଗାଁ ମାନକୁ ବି ସେ ଜୀବ ଅଛେ, ସହରରେ ବି ଅଛେ, ସବୁ ଜାଗାରେ ଅଛେ। ସେ ପିଲେ ନାଇଁ କେଁ ଚାବି ଦେଲେ ନାଇଁ କେଁ ମଣିଷ ମରି ଯାଏସନ୍। ସେଟା କେନ୍ ଜୀବ ହେଇଥିବା? ହାଁ? ସାଙ୍ଗେ ସାଙ୍ଗେ ନାଇଁ କେଁ 12 ଘଣ୍ଟା ଭିତରେ ମରିଯିବା ସେ। କାଣା ସେଟା? ରଙ୍ଗି ରଙ୍ଗି କରି ଯାଏସି। ହଁ, କାଣା? ସାପ। କାଣାଟା? ସାପ। ତ ଆଜି ଆମେ ଜାନମା ଯେ ଆକ୍ଚୁଆଲି ସାପ ଚାବିଲେ ଆମେ କାଣା କରବା କଥା ଆଉ କାଣା ନାଇଁ କରବା କଥା। ଗୁଟେ ଲୋକେ ଯଦି ସାପ ଚାବିଛେ, ତାହେଲେ ଆମେ ତାକେ କେନ୍ତା କରି ପ୍ରାଥମିକ ଚିକିତ୍ସା ଦେବା। ତ ଆମେ ଦେଖମା, ଅଭିନୟ ମାଧ୍ୟମରେ କରି କରି ଦେଖମା କି ନାଇଁ? ପପୁଆ। ପପୁ ନେଇକେ ରାସ୍ତାରେ ଗଲା ବେଲେ ତାକେ ମନେକର ସାପ ଚାବବା, ହେଲା? ବୁଝିଲ କି ନାଇଁ? ହେଲା। ତ ପପୁ ଆମର କାଣା କରୁଛେ ପିଲେ, ରାସ୍ତାରେ ଚାଲି ଚାଲି ଯାଉଥିବା, ହେଲା। ଆଉ ପପୁ ତକ ଯଦି ରାସ୍ତାରେ ଚାଲି ଚାଲି ଯାଉଥିବୁ, ସାପ ମନେକର ଚାବି ଦେଲା, ତ ତୁଇ କେନ୍ତା କରବୁ ଦେଖମା, ହେଲା। ଚାଲ, ଚାଲ। ହଁ, ରାସ୍ତାରେ ପପୁ ଚାଲି ଚାଲି ଆସୁଛେ, ଏବେ ସାପ ଚାବଲା ପରେ କେନ୍ତା କରବୁ? ହାଁ? ସାର୍। କେନ୍ତା କରବୁ? ଦୌଡ଼ି ପଲେଇବି। ହାଁ? ଦୌଡ଼ି। ଦୌଡ଼ି ପଲେଇବୁ। କେନ୍ତା ଦୌଡ଼ୁ? ହଁ। ତ ପିଲେ, ପପୁ କାଣା କଲା ପିଲେ? ସାପ ଚାବଲାକେ ଦୌଡ଼ି କରି ପଲେଇଲା। ତ ପିଲେ, ଇ ଭୁଲ କେବେ ବି ଆମେ କରିବା ନାହିଁ। ଯେନେ ସାପ ଚାବଲା ସେନେ କାଣା କର୍ମା ଆମେ? ବସି ପଡ଼ମା, ବସ୍। ହେଲା, ଯେନେ ସାପ ଚାବଲା ସେନେ ଆମେ ବସି ପଡ଼ମା, ହେଲା। ଆଉ ଯଦି ଆମେ ଦୌଡ଼ି ଦେଲୁ, ତାହେଲେ କାଣା ହେବା? ବିଷଟା ଜଲ୍ଦି ଆମର୍ ଉପରକା ଆସି ଚଢ଼ବା ସବୁଆଡ଼େ। ବିଷ ଜଲ୍ଦି ଆମର କାଣା ହେବା? ବଢ଼ିଯିବା ଦେହରେ, ବୁଝିଲ କି ନାଇଁ? ସେଥିର୍ଲାଗି ଆମେ ଦୌଡ଼ିବା ନାହିଁ, ହେଲା। ଆମେ ଦୌଡ଼ିବା ନାହିଁ। ଯଦି ଦୌଡ଼ିମା, ତାହେଲେ ବିଷ ଅଧିକ କାଣା ହେବା? ଦେହରେ ସବୁଆଡ଼େ ପଲେଇ ଯିବା, ବୁଝିଲ କି ନାଇଁ? ହେଲା, ତ ଆମେ କାଣା କର୍ମା? ବସି ପଡ଼ମା, ହେଲା। ହଁ, କେନେ ଚାବିଛେ? ଗୋଡ଼େ ଚାବିଛେ। ତାପରେ କାଣା କର୍ମା ପିଲେ? ହଁ? ଆଚ୍ଛା, ପପୁକେ ସାପ ଚାବି ଦେଇଛେ, ପପୁ ଡରୁଛେ କି ନାଇଁ? ଡରୁଛେ କି ନାଇଁ? ତ ପପୁ କାଣା କରବା ତାପରେ? ମନେକର ରାସ୍ତା ମଝିରେ କେନେ ଗୋଟେ ଚାବି ଦେଇଛେ, ଦୌଡ଼ି କରି ତ ନାଇଁ ଯାଇପାରେ, ଚାଲି କରି ବି ନାଇଁ ଯାଇପାରେ, କି ନାଇଁ? ଯଦି ଚାଲି କରି ଗଲା ବୋଲେ ବିଷ ଚଢ଼ି ଯିବା, ହେଲା। ତ ସେ କାଣା କରବା? ଯୁଗବା ଲୋକକେ। ଆଜିକାଲି ସବୁ ଲୋକ ମୋବାଇଲ ଧରିଛନ୍, ସେ ଘରକେ ଫୋନ୍ ବି କରି ପାରବା, ୟା ଫେର୍ ନାଇଁ କେଁ ଯୁଗବା। ଆଉ କେନ୍ ଲୋକ ଗୁଟେ ଆସଲେ କହବା ଯେ ମତେ ଟିକେ ଟେକି କରି ଡାକ୍ତରଖାନାକେ ନିଅ। ସେନ ତମର ପ୍ରଥମ କାମ ହଉଛେ ପିଲେ, ଯାକେ ସାପ ଚାବୁଛେ, ସେ ପହେଲା ସାପକେ ଚିହ୍ନବା। ସେଟା କାଁ ସାପ? ଆମର୍ ଭାରତରେ ଦୁଇ ପ୍ରକାର ସାପ ଅଛେ। ବିଷ ଥିଲା ସାପ ବି ଅଛେ, ବିଷ ନାଇଁ ଥିଲା ସାପ ବି ଅଛେ। ତ ଆମକେ ଚିହ୍ନବାକେ ପଡ଼ବା ଯେ ଯେନ୍ ସାପ ଚାବିଛେ ସେଟା ବିଷାକ୍ତ କି ନାଇଁ ସେ। ଆଚ୍ଛା, ତମେ ମନେକର ନାଇଁ ବି ଜାନଲ, ସାପକେ ଜାନି ତ ପାରବ କଲାଟା କି ଫେଙ୍ଗ ତୁଲିଥିଲା କି କାଣା କରିଥିଲା, ତାର୍ କଲର୍ ସେ କେନ୍ତା ଦିଶୁଥିଲା, ୟା ଫିର୍ ଯଦି ସେ ସାପ ଅଛେ ଫଟୋ ଉଠେଇ ଦେଇ ପାରବ, ଉଠେଇ ପାରବ କି ନାଇଁ? ବୁଝିଲ କି ନାଇଁ? ତ ସେଟା କରବାର୍ କାରଣ କାଣା ପିଲେ? ଯେତେବେଲେ ତମେ ଡାକ୍ତରଖାନା ଯିବ, ସେ କାଣା କରବା ଡାକ୍ତର, ତମକୁ ନେଇକେ ପଚରାବା, ଆର୍ ସେ ସାପ ହିସାବରେ ନେଇକେ ତମକେ ଇଞ୍ଜେକ୍ସନ୍ ଦେବା। ସାପରେ ଯେନ୍ ବିଷ ଥିସି ସେଟାକେ ଆମେ କହେସୁଁ ଭେନମ୍। ହେଲା, କାଣା? ଭେନମ୍। ତ ସେ କାଣା ଦେବା ତମକେ? ଆଣ୍ଟି ଭେନମ୍ ଦେବା। ଆଣ୍ଟି ଭେନମ୍ ଦେଲେ କାଣା ହେବା? ତମକେ ଯେନ୍ ସାପ ବିଷ ଚଢ଼ିଥିବା, ବିଷ ଥିବା, ସେଟା ନାଇକେ ଠିକ୍ ହେଇଯିବା। ବୁଝିପାରଲ ତ? ତ ସେଥିର୍ଲାଗି ଆମକେ ଜାନବାର୍ ପଡ଼ବା ସାପ କାଁ ପ୍ରକାର ସାପ କାଣା, ସେଟା ପ୍ରଥମ କାମ। ଦୁଇରେ, 2 ନମ୍ବର କାମ, ମନେକର ଇନେ ଚାବିଛେ, କାଣା କରବ ତମେ? ଇଟାକେ ମନେକର ଟେକି କରି ଆମେ ଘରକେ ନେମା। ତାପରେ ଆମେ କାଣା କର୍ମା? କାଣା କର୍ମା ମଞ୍ଜୁ, କାଣା କର୍ମା? ମନେକର ଇ ଗୋଡ଼ରେ ସାପ ଚାବିଛେ, କାଣା କର୍ମା? ସାର୍, ତ ସାର୍, କାଣା ବି ଥିଲେ କି ନାଇଁ ସାର୍, ତୁଆଲ ବି ଥିଲେ ସାର୍, ଜୋର ସେ ବାନ୍ଧି ଦେବା। ଜୋର ସେ? ବାନ୍ଧି ଦେବା। ବାନ୍ଧି ଦେମା। ଜୋର ସେ ଏନ୍ତା ବାନ୍ଧି ଦେବା। ବାନ୍ଧି ଦେମା କି ନାଇଁ? ସାର୍। ଆଚ୍ଛା, ଜୋର ସେ ବାନ୍ଧି ଦେମା ବେଲେ ପିଲେ ଆର୍ ଅସୁବିଧା ହେବା ପିଲେ। ବୁଝିଲ କି ନାଇଁ? ସାର୍। ହେଲା, ଜୋର ସେ ବାନ୍ଧି ଦେଲେ ଦରକାର ପଡ଼ଲେ ନାଇଁ କେଁ ଏନ୍ତା ସିଚୁଏସନ୍ ଆସିପାରେ ଯେ ନାଇଁ କେଁ ତାର୍ ଗୋଡ଼ ବି କାଟବାକେ ପଡ଼ିପାରେ। ତ ସେ ଭୁଲ କେବେ ବି କରିବା ନାଇଁ। ହେଲା, କେବେ ବି ଆମେ ଜୋରରେ ବାନ୍ଧିବା ନାଇଁ। ରସି ହଉ, କାଣା କରସନ୍? ରସିରେ ବାନ୍ଧି ଦେସନ୍। ସାର୍। ହେଲା, ତାପରେ କପଡ଼ାରେ ବି ବାନ୍ଧି ଦେସନ୍ ଜୋରରେ। ସାର୍। ହେଲା, ତ ଜୋରରେ ଆମେ ବାନ୍ଧିବା ନାଇଁ। ବସ୍, ବସ୍ ତା, ବସ୍ ତା। ତ ଆମେ କ'ଣ କରିବା ତାହେଲେ? ପ୍ରାଥମିକ। ହେଲା, ଆମେ କ'ଣ କରିବା? ଆମର ପାଖେ ଯଦି ବ୍ୟାଣ୍ଡେଜ୍ ନାହିଁ, ତାହେଲେ ଆମେ କ'ଣ କରିବା? ଏଟା ପ୍ରଥମ କାମ ହେଲା, ସେ ଯଦି କିଛି ଟାଇଟ୍ ଜିନିଷ ପିନ୍ଧିଛେ, ଯେନ୍ଟା ତାକେ ଟାଇଟ୍ ଲାଗୁଛେ। ମନେକର ସେ ଯଦି ଝିଅ ହେଇଥିବେ, ପାଉଁଜୁଲ ପିନ୍ଧିଥିବା, କି ନା ଚୁଟକି ପିନ୍ଧିଥିବା, ବୋଲେ ସେଟାକେ ଆମେ ସବୁକେ ଖୁଲିଦେମା। ଚୁଡ଼ି ପିନ୍ଧିଥିବା ଖୁଲିଦେମା, ମାଲି ପିନ୍ଧିଥିବା ଖୁଲିଦେମା, ହେଲା। ଯଦି ପ୍ୟାଣ୍ଟ ବି ଟାଇଟ୍ଟା ପିନ୍ଧିଛେ ବୋଲେ ସେଟା ବି ଖୁଲିଦେମା, ହେଲା। ସାର୍ଟ ବି ଖୁଲିଦେମା, ବୁଝିପାରୁଛ ତ? ହେଲା। ଯଦି ଗୋଡ଼େ ଚାବିଛେ ଆର୍ ତମେ ଏନେ ରସି ବାନ୍ଧି ଦେଲ ବୋଲେ ଦରକାର ପଡ଼ଲେ ଇ ଗୋଡ଼କେ କାଟବାକେ ବି ପଡ଼ିପାରେ, ବୁଝିଲ କି ନାଇଁ? ତ ଫାର୍ଷ୍ଟ କାମ ସେଟା। ଆଉ ଫିଲ୍ମରେ ତମେ ଦେଖିଥିବ, ତମେ ଦେଖିଛ କି ନାଇଁ ଯେ ଫିଲ୍ମରେ କାଣା ହେସି ନା, ସେ ଯଦି ସାପ୍ ଚାବି ଦେଲା ବୋଲେ ସେ ନେକେ ଡାକବା ବିନ୍ ବାଲାକେ, ସେ ସାପୁଆ କେଲାକେ ଡାକବା, ସେ ବିନ୍ ବଜାବା, ପେଁ, ବିନ୍ ବଜାବା। ବିନ୍ ବଜାଲା ପରେ ସାପ୍ ଆଉ ଥରେ ଆସବା। ଆଉ ତାପରେ ଗୋଡ଼ ନୁ ସାପ୍କେ ବିଷ ଘିଚବା। ଦେଖିଛ କେଁ? ଫିଲ୍ମ ଦେଖିଛ କି ନାଇଁ? ହଁ। ସତେ ବିନ୍ ବଜାଲେ ସାପ୍ ଆସିକରି ବିଷ ଘିଚବା କେଁ? ନାଇଁ। ଆର୍ ଦୁଇ ନା, ମନେକର ହିରୋକେ ସାପ୍ ଚାବିଛେ ବୋଲେ ହିରୋଇନ୍ ଆସବା ନାଇଁ କେଁ, ସେ ଯେନେ ସାପ୍ ଚାବି ସେଟା ଚାବବା ଆର୍ ସେନୁ ନାଇଁ କେଁ ବିଷ କାଢ଼ବା ପୁରା ଥୁକବା। ବିଷ କାଢ଼ବା, ଥୁକବା। ଦେଖିଛ ନି ଫିଲ୍ମରେ? ତ ସେ ଭୁଲ ବି କରିବା ନାଇଁ। ଆମେ କାଣ କରିବା ନା, ଗୁଟେ କପଡ଼ା ନେବା, ଟୁଆଲ, ଏନ୍ତା ଟୁଆଲ ନେବା, ହେଲା? ଟୁଆଲ ନେଇକରି ତାକେ ହାଲକାରେ ବାନ୍ଧମା, ଟାଇଟ୍ରେ ବାନ୍ଧିବା ନାଇଁ। ଦେଖ, ହାଲୁକାରେ ପୁରା ଆରାମସେ, ବେଶୀ ଟାଇଟ୍ କରିବା ନାଇଁ, ହେଲା? ଏନ୍ତା ଗୁଡ଼େଇ ଦେମା, ହେଲା? ବୁଝିଲ? ଖାଲି ଗୁଡ଼େଇ ଦେମା, ବାନ୍ଧବା ନାଇଁ। ଏନ୍ତା ଗୁଡ଼େଇ ଦେଲେ ହେଲା, ବୁଝିଲ? ହାଲକାରେ, ବୁଝିପାରିଲ? ହେଲା, ହାଲକାରେ ବାନ୍ଧିଦେମା। ଆଚ୍ଛା, ଠିକ୍ ଅଛେ, ଆମେ ବାନ୍ଧି ଦେଲୁ। ବାନ୍ଧି ଦେଲା ପରେ କାଣା କର୍ମା? ସାର୍, ଆମେ ଗୁନିଆ ପାଖେ ନେଇକରି ବିଷ ହଁ, ଇଟା ତ ଭୁଲ ପରେ। ଗୁନିଆ ପାଖେ ନେଲ ବୋଲେ ଗଲା ନା, ଖତମ। ବୁଝିଲ କି ନା? ଯାହାକେ ସାପ୍ ଚାବିଛେ ସେ ଖତମ ନା, ମରିଯିବା, ବୁଝିଲ କି ନାଇଁ? ହେଲା, ବୁଝିପାରିଲ ନା? ଆମେ କେନ୍କେ ଯିମା? ଡାକ୍ତରଖାନା ଯିବା। କେନ୍କେ ଯିବା? ଡାକ୍ତରଖାନା ପାଖେ ପିଲେ ଆଣ୍ଟି ଭେନମ୍ ଅଛେ, ହେଲା, ଯେନ୍ଟା କି ସାପ୍ ଚାବଲେ ଦେବାଟା, ହେଲା। ଆର୍ ତମେ ଗୁନିଆ ପାଖେ ଯିବ ବୋଲେ ତମକେ ଶୁଆବାର ମନ୍ତର ଫନ୍ତର ମାରିଦେବା, ତାପରେ ମରବ ନା ସିଧା, ହେଲା। ତ ଆମେ ସେ ଭୁଲ କେବେ ବି କରିବା ନାଇଁ। କେନ୍କେ ଯିବା? ଡାକ୍ତରଖାନା ଯିବା, ହେଲା। ତାପରେ ପିଲେ, ଯେନ୍ ପେସେଣ୍ଟ ଥିବା ନାଇଁ, ଯାହାକେ ସାପ୍ ଚାବିଛେ, ସେ ବେଶୀ ଡରି କରିଥିବା, ବୁଝିଲ କି ନାଇଁ? ଏ ବୁଆ, ମୋକେ ସାପ୍ ଚାବଲା, ବୁଆ, ମୁଇଁ ମରବି ନେ ବୁଆ, ଏ ବୁଆ, ହଉଥିବା କି ନାଇଁ ତାର୍ ମନ୍ ଭିତରେ? ତ ତାକେ ଆମେ ବୁଝାମା, ନାଇଁ ରେ ବାବୁ, କିଛି ନାଇଁ ହୁଏ, ତୁଇ ଠିକ୍ ହେଇଯିବୁ ରେ, କିଛି ନାଇଁ ହୁଏ, ଡେଣ ସାପ୍ ଚାବିଛେ, କିଛି ନାଇଁ ହୁଏ, ଛାଡ଼ି ଯିବା, କିଛି ନାଇଁ ହୁଏ। ତ ଆମେ କାଣା କର୍ମା, ତାକେ ନେଇକେ ତାର୍ ମନ୍କେ ବୁଝାବାକେ ଚେଷ୍ଟା କର୍ମା। ଆର୍ ଆମେ ଚେଷ୍ଟା କର୍ମା ଯେ ସେ ନାଇଁ ଶୁଇବା, ବୁଝିଲ କି ନାଇଁ? ଶୁଇଲା ବୋଲେ ସିଧା ଶୁଇଲା ନା, ହେଲା। ଚେଷ୍ଟା କର୍ମା ତାକେ ଉଠେଇ କରି ରଖବାକେ, ଉଠ, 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 ହେଲା। ଆର୍ ତାକେ ଚଲେଇ କରି କି ଦୌଡ଼େଇ କରି ନେବା ନାଇଁ, ତାକେ ଶୁଏଇ କରି ନାହେଲେ ବସେଇ କରି ଆମେ ନେଇକରି ଯିବା। ବୁଝିପାରିଲ? ହେଲା। ତ ସାପ୍ ଚାବଲେ ଆମେ କେନ୍କେ ଯିମା? ଡାକ୍ତରଖାନା। ସାପ୍ ଚାବଲେ ଦୌଡ଼ିମା କି ବସ୍ମା? ବସିବା। ବସବା, ହେଲା। ରସିରେ ଜୋରରେ ବାନ୍ଧବା କେଁ? ନାଇଁ। ଜୋରରେ ବାନ୍ଧିବା ନାଇଁ। ନାଇଁ। ବୁଝିପାରିଲ?